ନମସ୍କାର, ଜୁହାର, ମୁଇଁ ନିରଞ୍ଜନ ଓ ଆପଣମାନେ ଦେଖୁଛନ୍ ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌ର ଆଉ ଗୋଟେ ୟୁଟ୍ୟୁବ୍ ଭିଡ଼ିଓ। ତ ଆପଣମାନେ ଯଦି ଚାଷୀ ଅନ୍ ଓ ଆପଣ ଜାନିଛନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଯେନ୍ଥିରେ କି ଆପଣ ନିଜର ଫସଲର ଧାନ ହଉ କି ଯେନ୍ସି ବି ଜିନିଷ ହଉ, ଆପଣ ସେଥିର ପ୍ରିମିୟମ କରସନ୍, ଇନ୍ସୁରାନ୍ସ କରସନ୍, ଯାହାଦ୍ୱାରା କି କେନ୍ସି ବି ଯଦି କ୍ଷତି ହୁଏ ତ ଆପଣ ସେଥିର ମୁନାଫାଟା ପାଏସନ୍, ପଇସାଟା ପାଏସନ୍, ଯେନ୍ଟା କି ଆପଣ କିଛି ବର୍ଷ ପୂର୍ବରୁ ପାଇଛନ୍। ତ ଦେଖୁନ୍, ଇ ବର୍ଷ ଯେନ୍ଟା କି ଆପଣମାନେ ଆପ୍ଲାଏ ତ ଅଲରେଡ଼ି ଷ୍ଟାର୍ଟ ହେଇଗଲାନ ଓ ଆପଣମାନେ ଯଦି ଚାଷୀ ଅନ୍, ଆପଣ କୋଅପରେଟିଭ ସୋସାଇଟି କିମ୍ବା ବ୍ୟାଙ୍କ କିମ୍ବା ଆପଣ CSCରେ ଇ ଜିନିଷକେ ଆପ୍ଲାଏ କରିପାରବେ, ଯାହାର ଦ୍ୱାରା କି ଆପଣ ଧରୁନ୍ ଇ ବର୍ଷ ମରୁଡ଼ି ହଉଛେ ବେଲେ ଆପଣ ଆସନ୍ତା ବର୍ଷ ଆପଣ ସେଥିର ମୁନାଫାଟା ପାଇବେ, ଇନ୍ସୁରାନ୍ସଟା ପାଇବେ। ତ କେନ୍ତେ କରି ଦେଖୁନ୍, ଆପଣ CSCରେ କରିପାରବେ, ଯେନୁ ଆପଣ ସାର ଖତ ଆନୁଛନ୍, କୋଅପରେଟିଭ ସୋସାଇଟିରେ ଆପଣ ସାର ଖତ ଆନୁଛନ୍, ସେନୁ କରିପାରବେ। ତାର ସାଙ୍ଗେ ସାଙ୍ଗେ ଯେନ୍ ବ୍ୟାଙ୍କରେ ଆପଣ ନିଜର ଚାଷ ଜମିକେ ବନ୍ଧା ରଖିକରି ଲୋନ୍ ଆନିଛନ୍ କିମ୍ବା ସେନୁ ଯଦି ଆପଣ ମେମ୍ବର ହେଇଛନ୍, ତ ଆପଣ ଇ ଜିନିଷ ମାନେ ଆନିପାରବେ। ତ ଦେଖୁନ୍, ଇନୁ ଆପଣ ଏଇଟା ଦେଖିପାରୁଥିବେ, "Apply for crop insurance by yourself" ଦେଇଛେ, "Know your insurance premium before" ଦେଇଛେ, ଆପ୍ଲିକେସନ୍ ଷ୍ଟାଟସ୍ ଦେଇଛେ, ଟୋଟାଲ ଜିନିଷ ଇନୁ ଆପଣ ଦେଇଛେ। ତ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆପଣମାନଙ୍କୁ ଇନୁ ଜଷ୍ଟ ଦେଇଛେ। ତାରପରେ ଯଦି ଦେଖୁନ୍, ଆପଣ ଯଦି ଇନୁ ଫାର୍ମର କର୍ଣ୍ଣର ଅପସନ୍‌ରେ କ୍ଲିକ୍ କରିଦଉଛନ୍, ତ ଆପଣ ଆଉ ଗୋଟେ ପେଜ୍‌କେ ରିଡାଇରେକ୍ଟ ହେବେ, ଯେନୁ କି ଦେଖୁନ୍, ଫାର୍ମର ଲଗଇନ୍, ଫାର୍ମର, ଗେଟ୍ ଏ ଫାର୍ମର, ଆପଣ ନିଜେ ବି କରିପାରବେ। ତ ଆପଣ ନିଜେ ବି କରିପାରବେ। ଯଦି ଆମେ ଧରୁନ୍ ବ୍ୟାକ୍ କରିଦଉଛେ, ମୁଇଁ ଧରୁନ୍ ବ୍ୟାକ୍ କରିଦଉଛେ, ମୋର୍ ପାଖେ CSC connect ଅଛେ, ଯେନ୍ଟା କି ମୋର୍ ପାଖେ CSC ନୁ ଯେନ୍ଟା ଛୋଟ ଆଇଡିଟେ ଅଛେ CSC connect, ତ ମୁଇଁ ଇନୁ କରି କରି ଆପଣମାନଙ୍କୁ ଦେଖାମି। ତ ଇନୁ ଫାର୍ମର ବି ଆପଣ ଇନୁ କରିପାରବେ। ମୁଇଁ CSC କନେକ୍ଟରେ ଲଗଇନ୍ କରି କରି ଆପଣଙ୍କୁ ଦେଖେଇ ଦଉଛେ। ତ ଦେଖିପାରୁଥିବେ, ଲିଙ୍କଟା ରିଡାଇରେକ୍ଟ ହଉଛେ CSC connect ନିକେ, ଯେନ୍ଟା କି ଦେଖୁନ୍, CSC ID କିମ୍ବା CSC connect ଥିଲେ ଆପଣ ଏଟାକେ ଲଗଇନ୍ କରି କରି ଆପଣ ଆପ୍ଲାଏ ବି କରିପାରବେ। ତ ଦେଖୁନ୍, ଇନୁ ଆପଣ ଫାର୍ଷ୍ଟ ଷ୍ଟେଟ୍ ସିଲେକ୍ଟ କରବେ। ମୁଇଁ ଯେହେତୁ ଆମର ଓଡ଼ିଶା ଷ୍ଟେଟ୍‌ର ସିଲେକ୍ଟ କରିଛେ, ଦେଖୁନ୍, ଓଡ଼ିଶାର ଆମେ ଦେଖମା। ଯେନେ ଓଡ଼ିଶା ଷ୍ଟେଟ୍ ସିଲେକ୍ଟ କଲା ପରେ ଦେଖୁନ୍, ଆପଣ ଦେଖିପାରୁଥିବେ, ଇନୁ ଯୁଡ଼େରେ ଦେଇଛେ ଖରିଫର 2021 ୱେଦର ବେସ୍ଡ, ଯୁଡ଼େ ଥିସି ଦେଖୁନ୍, ପ୍ରଧାନମନ୍ତ୍ରୀ ଫସଲ ବୀମା ଆଉ ଗୋଟେ weather based crop insurance scheme। ତ ଯୁଡ଼େ ଆପଣ କରିପାରବେ ୱେଦର ବେସ୍ଡ, ଯେନ୍ଟା କି ଆପଣ ମାନେ ପାଗ ଅନୁସାରେ ଆପଣ କରିପାରବେ। ଯଦି ଆପଣଙ୍କର ପାଗ ଯଦି କିଛି ବଦଲୁଛେ, ଆପଣ ପାଇପାରବେ ପ୍ରଧାନମନ୍ତ୍ରୀ ଫସଲ ବୀମା। ତ ଆମେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାକେ କ୍ଲିକ୍ କର୍ମା। କ୍ଲିକ୍ କଲା ଉତାରୁ ଦେଖୁନ୍, ଆମେ ଇନୁ ସବମିଟ୍ ବଟନ୍‌ରେ କ୍ଲିକ୍ କର୍ମା। ସବମିଟ୍ ବଟନ୍‌ରେ କ୍ଲିକ୍ କଲା ପରେ ଆମେ ଦେଖୁନ୍, ଇନୁ ରିଡାଇରେକ୍ଟ ହେମା ଆଉ ଗୋଟେ ପେଜ୍‌କେ, ଯେନୁ ଦେଖିପାରୁଥିବେ ଆପ୍ଲିକେସନ୍ ଦେଇଛେ, ଡାଉନଲୋଡ୍ ଦେଇଛେ। ଆପ୍ଲିକେସନ୍‌ରେ ଆପଣ ନିଜର ଆପ୍ଲାଏ କରିପାରବେ, ଦେଖିପାରବେ ଅନପେଡ୍ ଆପ୍ଲିକେସନ୍, କେନ୍ ପେଡ୍ ଆପ୍ଲିକେସନ୍ ହେଇଛେ କି ନାଇଁ। ତାରପରେ ଦେଖୁନ୍, ଯେନ୍ଟା କି ଆପ୍ରୁଭ୍ ଆପ୍ଲିକେସନ୍, ଯେନ୍ ଆପ୍ଲିକେସନ୍‌ଟା ଆପ୍ରୁଭ୍ ହେଇଛେ ସେଟା, ଆଉ ପେଡ୍ ଆପ୍ଲିକେସନ୍, ଯେନ୍ଟା କି ପେଡ୍ ହେଇ ସାରଲାନ, ରିଭର୍ଟେଡ୍ ଆପ୍ଲିକେସନ୍, ରିଜେକ୍ଟେଡ୍। ରିଭର୍ଟେଡ୍ ଯେନ୍ଟା କି ଦେଖୁନ୍ ପଇସା ପତର ପଡ଼ିଛେ, ସରି, ଦେଖୁନ୍, ରିଜେକ୍ଟେଡ୍ ଯେନ୍ଟା କି ରିଜେକ୍ଟ ହେଇଛେ। ଇନୁ ଆପଣ ଟୋଟାଲ ଦେଖିପାରବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣଙ୍କର ବ୍ଲକ କିମ୍ବା ଆପଣଙ୍କର ପଞ୍ଚାୟତରେ କେତେ ପରସେଣ୍ଟ ଇନ୍ସୁରାନ୍ସ ମିଲିଛେ କେନ୍ ବର୍ଷ, ଆପଣ ଇନୁ ଦେଖିପାରବେ। ତ ଦେଖୁନ୍, ଇନୁ ଦେଖୁନ୍, ଯୁଡ଼େ ଦେଇଛେ ଡ୍ରପ୍ ଡାଉନ୍ ଡାଉନଲୋଡ୍ ସେନ୍ସସ୍ ମାଷ୍ଟର, ଆଉ ଗୋଟେ ଦେଖୁନ୍ ଇନୁ ଦେଇଛେ drop down for download crop notification। ତ ଦେଖୁନ୍, ଆମେ ଇନୁ ସେନ୍ସସ୍ ମାଷ୍ଟର ଦେଖମା। ତ ଇନୁ ଆମେ କାଁ କର୍ମା, ଇନୁ ମୁଇଁ ଦେଖୁନ୍ ଷ୍ଟେଟ୍ ସିଲେକ୍ଟ କରମି, ଓଡ଼ିଶା ଷ୍ଟେଟ୍, ତାରପରେ ଡିଷ୍ଟ୍ରିକ୍ଟ ସିଲେକ୍ଟ କରମି। ତ ବରଗଡ଼ ଡିଷ୍ଟ୍ରିକ୍ଟର ମୁଇଁ ଦେଖିନୁଛେ ଦେଖୁନ୍, ଓ ଡାଉନଲୋଡ୍ ଅପସନ୍‌ରେ କ୍ଲିକ୍ କରିନୁଛେ। ଡାଉନଲୋଡ୍ ଅପସନ୍‌ରେ କ୍ଲିକ୍ ଉତାରୁ ଆମର ଯେନ୍ ମୋବାଇଲ ଅଛେ ସେଥିରେ ମାଷ୍ଟର ଦେଖୁନ୍ ଏକ୍ସେଲ୍ ଫାଇଲଟେ ଲୋଡ୍ ହେବା। ଏକ୍ସେଲ୍ ଫାଇଲ୍ ଆମେ ଏଗେନ୍, ଯେହେତୁ ଗୁଟେ ମୁଇଁ ଅଲରେଡ଼ି ଡାଉନଲୋଡ୍ କରି ସାରିଲିନ, ଏଗେନ୍ ବୋଲଛେ, ତ ସେଟା ଆଉ ଥରେ ଡାଉନଲୋଡ୍ ହେଇଯିବା ଦେଖୁନ୍। ତ ଦେଖିପାରୁଥିବେ, ଡାଉନଲୋଡ୍ ହେଇକରି ଓପନ୍ ବି ହେଇ ସାରିଲାନ, ଯେନ୍ଟା ଦେଖୁନ୍ ଟୋଟାଲ ଦେଇଛେ ଗ୍ରାଉଣ୍ଡ, ଏଟା ଦେଖୁନ୍ ମୁଇଁ ଦେଖେଇ ଦଉଛେ ବଡ଼ କରି କରି। ଦେଖୁନ୍, ଗ୍ରାଉଣ୍ଡ ପେମେଣ୍ଟ ଦେଇଛେ, ତାରପରେ ଦେଖୁନ୍ ଏଟା ଦେଇଛେ ଆମର କ୍ରପ୍ ନୋଟିଫିକେସନ୍ ଆଇଡି ଦେଇଛେ, କ୍ରପ୍ କୋଡ୍ ଦେଇଛେ, ତାରପରେ ଦେଖୁନ୍ ଏଟା କେନ୍ ଆଇଡି ଦେଇଛେ, SSY ID, ତାରପରେ ଷ୍ଟେଟ୍ ନେମ୍ ଦେଇଛେ। ଦେଖୁନ୍, ଟୋଟାଲ ଦେଇଛେ ଇନୁ, ଆପଣମାନେ ଦେଖିପାରୁଥିବେ, ଇନୁ ଟୋଟାଲ ଜିନିଷ ମାନେ ଦେଇଛେ ଯେ କେତେ ପରସେଣ୍ଟ ପ୍ରିମିୟମ ରେଟ୍ ଦେଇଛେ। ଦେଖୁନ୍, ଫାର୍ମର ସେୟାର କେତେ ରହୁଛେ, ତାର ସାଙ୍ଗେ ଷ୍ଟେଟ୍ ସେୟାର କେତେ ରହୁଛେ, GOI share କେତେ ରହୁଛେ, ଦେଖିପାରୁଥିବେ। ତ ଇନୁ କେତେ କେତେ ସେୟାର ରହୁଛେ ଦେଖିପାରୁଥିବେ ଆପଣ। ଇନୁ ଇଣ୍ଡେମନିଟି ଦେଖୁନ୍ 70% ଲେଖା ଅଛେ, 70% ଲେଖା ଏଟା ଅଛେ, 70% ଇନୁ ଲେଖା ଅଛେ। ଦେଖୁନ୍, ଆମେ ଯଦି ତଲକେ ପଲେଇମା ବି ଦେଖିପାରୁଥିବେ, 10% ଲେଖା। ଦେଖୁନ୍, ଇନୁ ଦୁଇ ପଲେଇ ଆସଲା, ଷ୍ଟେଟ୍ ସେୟାର, ଫାର୍ମର ସେୟାର, କେନୁ କେତେ ନିଆ ହେଇଛେ ଟୋଟାଲ ଇନୁ ଆପଣମାନେ ମାଷ୍ଟର, ଯେନ୍ ମାଷ୍ଟରଟା କି ମାଷ୍ଟର ବେସ୍ଡରେ ଆପଣଙ୍କର ଇନ୍ସୁରାନ୍ସଟା କରାସି, ସେଟା ଆପଣ ଇନୁ ପାଇଯିବେ। ତ ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟେ ଅପଡେଟ୍ ଆପଣମାନଙ୍କର ଚ୍ୟାନେଲ୍ ଟେକ୍ ସମ୍ବଲପୁରୀରେ। ତ ରହୁଛେ, ଫିର୍ କିଛି ନୂଆ ଅପଡେଟ୍ ନେଇକରି ଆସ୍ମି ଆପଣମାନଙ୍କର ଚ୍ୟାନେଲ୍ ଟେକ୍ ସମ୍ବଲପୁରୀରେ।